ହ୍ୟାଲୋ ଫ୍ରେଣ୍ଡସ୍, ସମକୁ ମୋର୍ ନମସ୍କାର। ଇ ଭିଡ଼ିଓର ଥମ୍ବନେଲ୍‌ରେ ତ ଆପଣମାନେ ପଢ଼ି ସାରିଥିବେନ କେନ୍ ବାବଦରେ ଭିଡ଼ିଓଟା ବନା ହେଇଛେ। ଇଟା ଆଜକା ଗୁଟେ ଜିନିଷଟେ ହେଲା ଯେ ମୁଇଁ ଗାଁଟେ ଯାଇଥିଲି ଆଉ ମୋର୍ ସାଙ୍ଗଟେ ଫୋନ୍ କଲେ, ଆଉ ତୁମର୍ ଭିଡ଼ିଓ ମାନେ କିଏ ଗୁଟେ ଛାଡୁଛେ ଦେଖ ତ ବୋଲଲେ। ବେଲେ ସେଥିର୍ଲାଗି ମୁଇଁ ସେ ତାକର୍ ନାଁକେ ମୁଇଁ ସର୍ଚ୍ଚ କଲି ଇହାଦେ, ଆଉ ଦେଖଲି ଯେ ବହୁତଟେ ମୋର୍ ଭିଡ଼ିଓ ମାନେ ଛାଡ଼ିଛନ୍, ଆଉ ମୋର୍ଟା ଛାଡ଼ିକରି ବି ଅଲଗା ଲୋକର୍ଟା ମାନେ ବି ଛାଡ଼ିଛନ୍, କପି ମାରିକରି ସବୁ ଅପଲୋଡ଼ କରିଛନ୍। ତ ସେ ଆଉ ବି ବହୁତ ଜଣ ଅଛନ୍, ଦେଖଲିନ। ଇଟା ଗୁଟେ ଦେଖୁନ୍, ମୁଇଁ ଦେଖେଇ ଦଉଛେଁ ଆପଣଙ୍କୁ କିଏ ଯେ ଇଟା। ରଞ୍ଜନ ନାୟକ ବୋଲି ଅଛନ୍ କିଏ ଗୁଟେ। ଇଟା ସବୁ ମୋର୍ ଭିଡ଼ିଓ ମାନେ ଦେଖୁନ୍, ସବୁ ଅପଲୋଡ଼ କରିଛନ୍ କପି କରି କରି। ଇଟା ଦେଖୁନ୍, ଇଟା ସବୁ ମୋର୍ ଭିଡ଼ିଓ ମାନେ। ଆଉ ତଲେ ବି ଅଛେ, ତାକର୍ ଥିନ୍ ଦେଖିବେ। ଇଟା ସବୁ କପି ମାରଲା ଭିଡ଼ିଓ ମାନେ। ଇଟା ଗୁଟେ ଦେଖୁନ୍, ମୋର୍ଟା ବି ଇଟା। ମୁଇଁ ଯେତେବେଲେ ଇହାଦେ ଲ୍ୟାପଟପ୍‌ରେ ସର୍ଚ୍ଚ କଲି ବେଲେ ମୋର୍ ନାଁଟା, ମୋର୍ ଚ୍ୟାନେଲ୍‌ର ନାଁଟା, ସେତେବେଲେ ଇଟା ସବୁ ବାହାରୁଛି। ଇଟା ସବୁ ମୋର୍ ଭିଡ଼ିଓ ମାନେ। ତ ସେ ଭାଇକେ ମୁଇଁ ରିକ୍ୱେଷ୍ଟ କରମି ଯେ ଇ ଭିଡ଼ିଓ ମାନେ ସବୁ ଡିଲିଟ୍ କରୁନ୍ ବୋଲି। ଆଉ ମୁଇଁ କିଛି ତାଙ୍କୁ ଅଧିକା କହେବାର୍‌କେ ନାଇଁ ଚାହେବାର୍। ଇଟା ସବୁ ଦେଖୁନ୍, ରିମଝିମ୍ ପାନି, ଇଟା ସବୁ ମୋର୍ ଭିଡ଼ିଓ ମାନେ ସବୁ। ମୁଇଁ ଏତ୍କି ରିକ୍ୱେଷ୍ଟ କରମି ସେ ଭାଇକେ, ମୋର୍ ଭିଡ଼ିଓ ମାନେ କେନ୍ସିଟା ନାଇଁ ଛାଡୁନ୍ ବୋଲି। କେଁ ହେଲା ବେଲେ ସେଥିର୍ ଲାଗି ମୋର୍ ଫଟୋ ବି ଇନ ଦେଖୁନ୍ ବାହାରୁଛି। ହେଥିର୍ ଲାଗି ମୁଇଁ ତାର୍ ମାନେ ସବୁ ଭିଡ଼ିଓରେ ଲୋଗୋ ବି ଦେଇଛେଁ। ତ ଇ ଭାଇକେ ବି ମୁଇଁ ରିକ୍ୱେଷ୍ଟ କରମି ଯେ ଇ ଯେନ୍ ଭିଡ଼ିଓ ମାନେ କପି କରି କରି ଛାଡ଼ିଛନ୍, ଇଟା ସବୁ ଡିଲିଟ୍ କରୁନ୍ ବୋଲି। ଆଉ ମୋର୍ ଲ୍ୟାପଟପ୍‌ରେ ବି ଦେଖେଇ ଦଉଛେଁ, ଦେଖିବେ କେତେଟା କପି ମାରିଛନ୍ ଇମାନେ, ବହୁତ ଜଣ କପି ମାରିଛନ୍। ଏ ଦେଖୁନ୍, ଏଟା ମୋର୍ ଲ୍ୟାପଟପ୍‌ରେ ଦେଖୁନ୍, ରିମଝିମ୍ ପାନି, ରଞ୍ଜନ ନାୟକ, ଇଟା ସବୁ ବାହାରୁଛି, ସବୁ ରଞ୍ଜନ ନାୟକର ବାହାରୁଛି। ତାପରେ ଏଇଟା ଗୁଟେ ମନୋଜ ମହାନ୍ତି, ଆଉ ବି ବହୁତଟେ ଅଛି। ଏଇଟା ଗୁଟେ ମୋର୍ ଚ୍ୟାନେଲ୍‌ଟେ ପପୁ ଭ୍ଲଗ୍, ଯେନ୍ଟା କି ମୁଇଁ ସମାନ ଭିଡ଼ିଓ ଛାଡ଼ି ଦେଇଛେଁ ବୋଲି ଇନ କପିରାଇଟ୍ ବତଉଛି। ତ ମୋର୍ ଚ୍ୟାନେଲ୍‌କେ ମୁଇଁ ଛାଡ଼ମି ବେଲେ ତ କିଛି ଅସୁବିଧା ନାଇଁନ, ଲେକିନ୍ ଇନକା ଦେଖୁନ୍, ଏ ରଞ୍ଜନ ନାୟକ ଯେନ୍ ଅଛନ୍, ମନୋଜ ମହାନ୍ତି, ଇଟା ସବୁ ତାର୍ ମାନେ କପିରାଇଟ୍ କରିଛନ୍ ମୋର୍ ଭିଡ଼ିଓ ମାନେ। ଦେଖୁନ୍, ଇଆଡ଼େ ମୋର୍ ଫଟୋ ମାନେ ବି ବାହାରୁଛି। ତ ଇମାନଙ୍କୁ ମୁଇଁ ରିକ୍ୱେଷ୍ଟ କରମି ଯେ ଆମର୍ ଭିଡ଼ିଓ ମାନେ କପି ନାଇଁ କରୁନ୍, କେଁ ହେଲା କି ଆମର୍ ଚ୍ୟାନେଲ୍‌କେ ପ୍ରୋବ୍ଲେମ୍ ହେସି। ସେଥିର୍ଲାଗି ରିକ୍ୱେଷ୍ଟ କରୁଛେଁ, ଯେନ୍ଟା ଆପଣ ନିଜର୍ ମେହନତରେ କରୁନ୍, ଚ୍ୟାନେଲ୍‌ଟା ଗ୍ରୋ ହେବା ଆପଣଙ୍କର୍ଟା। ଆଉ ଏନ୍ତା ଆମର୍ ମାନଙ୍କର୍ କପି କଲେ କିଛି ଲାଭଟା ନାଇଁ ମିଲେ। ଆଉ ମୁଇଁ ଚାହେମି ବେଲେ ବି ଇହାଦେ ମୁଇଁ ସେ ଭିଡ଼ିଓକେ କପିରାଇଟ୍ ଦେଇ ପାରମି, ଲେକିନ୍ ମୁଇଁ ନାଇଁ ଦିଏଁ। କେଁ ହେଲା କି ତାକର୍ ଚ୍ୟାନେଲ୍ ଗୁଟେ ଯେହେତୁ ବନେଇଛନ୍, ସେ ଗୁଟେ ଗ୍ରୋ କରୁନ୍ ଆଉ ୟୁଟ୍ୟୁବ୍‌ରେ କିଛି ତାକର୍ ନାଁ ପାଉନ୍। ଲେକିନ୍ ଇ ଭିଡ଼ିଓ ଯଦି 4-5 ଦିନ୍ ଭିତରେ କାଟିଦେମି, ଦଉଛେଁ ଟାଇମ୍, ନାଇଁ ହେଲେ ମୁଇଁ କପିରାଇଟ୍ ମାରମି ବୋଲି ଭାବିଛେଁ। ତ ଇ ଭିଡ଼ିଓରେ ଆଜକା ମୁଇଁ ବତେଇଦେଲି ଯେ ଆପଣମାନଙ୍କୁ ଆମର୍ ଭିଡ଼ିଓ ମାନେ ବି କପି କରୁଛନ୍ ଆଉ ଅଲଗା ଚ୍ୟାନେଲ୍‌ରେ ଛାଡୁଛନ୍। ସେଥିର୍ଲାଗି ଆପଣମାନେ ଟିକେ ସତର୍କ ରହୁନ୍ ଆଉ ଆମର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରୁନ୍, ହିତେଶ ପୃଷ୍ଟି ବୋଲି ଆମର୍ ଚ୍ୟାନେଲ୍, ହିତେଶ ପୃଷ୍ଟି ମୋର୍ ନାଁ, ଆଉ ମୋର୍ ନାଁରେ ଚ୍ୟାନେଲ୍‌ଟା ଖୋଲିଥିଲି। ଆଉ ଏଇ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରୁନ୍, ବେଲେ ଏଥିରେ ଆମର୍ ଲେଟେଷ୍ଟ ଭିଡ଼ିଓ ମାନେ ପାଇପାରବେ। ଆପଣଙ୍କୁ ଫେର୍ ବି ଦେଖେଇ ଦଉଛେଁ ଚ୍ୟାନେଲ୍‌ର ନାଁଟା। ଦେଖୁନ୍, ହିତେଶ ପୃଷ୍ଟି ଅଛି। ଏଇ ଚ୍ୟାନେଲ୍‌କେ ଖୋଲବେ ଆଉ ଦେଖିବେ। ଆଉ ମୁଇଁ ବହୁତ ଜଲ୍ଦି ଗୁଟେ ଗୀତ୍ଟେ ଛାଡ଼ବାର୍ ଅଛି, ପୁରା ଷ୍ଟୁଡ଼ିଓ କ୍ୱାଲିଟିରେ କରାହେଇଛେ। ସେଟାକେ ଲ୍ୟାପଟପ୍‌ରେ ମୁଇଁ ରେକର୍ଡ଼ କରିଛେଁ, ପୁରା ଷ୍ଟୁଡ଼ିଓ ଟାଇପ୍‌ରେ, ବିଲକୁଲ ନଏଜ୍ ହିଁ ନାଇଁନ ସେଥିରେ। ଆଉ ଆପଣମାନେ ହୋମ୍ ଥିଏଟର୍‌ରେ ବି କି ସାଉଣ୍ଡ ସିଷ୍ଟମ୍‌ରେ ବଜାଲେ ବି ବହୁତ ସାଉଣ୍ଡ ହେବା ଆଉ ପୁରା କ୍ଲିୟର୍ ଶୁଭବା, ଯେନ୍ତା କି ଆମର୍ ଷ୍ଟୁଡ଼ିଓ ମାନକୁ ବନା ଯାଉଛେ ନୂଆ ନୂଆ ଗୀତ୍ ମାନେ, ପୁରା ସେନ୍ତା ହିଁ ଶୁଭବା। ସେଥିର୍ଲାଗି ଆମର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରୁନ୍ ଆଉ ପାଖେ ଥିବା ବେଲ୍ ଆଇକନ୍‌କେ ଦବେଇକରି ଅଲ୍ ବଟନ୍‌କେ ଦବଉନ୍, ଯେନ୍ଟା କି ଆପଣମାନଙ୍କୁ ସବୁବେଲେ ନୋଟିଫିକେସନ୍ ପାଇପାରବେ। ତ ଆଜିର ଲାଗି ଏତ୍କି କହେମି। ଆଉ ଥରେ ରିକ୍ୱେଷ୍ଟ କରୁଛେଁ କି ମୋର୍ ଭିଡ଼ିଓ ମାନେ ଡିଲିଟ୍ କରିଦିଅନ୍। କେଁ ହେଲା ବେଲେ ଆମର୍ ଚ୍ୟାନେଲ୍‌ରେ ଯେତ୍କି ସବସ୍କ୍ରାଇବର୍ ମାନେ ଅଛନ୍, ସମକୁ ପ୍ରୋବ୍ଲେମ୍ ହେଇପାରେ। ଆଉ କାଣା କହେମି, ମନ୍ ବି ଟିକେ ଦୁଃଖ ହେଇଗଲା, ଯେହେତୁ ମୋର୍ ଭିଡ଼ିଓ ମାନେ ବି କପି ହଉଛେ। ତ ଧନ୍ୟବାଦ। ଆଉ କାଣା କହେମି? ବାଏ।